ସମସ୍ତଙ୍କୁ ଜୁହାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ବୌଦ୍ଧ ଜିଲ୍ଲାର 100 କିଲୋମିଟର, ଆଉ ତାର୍ ଭିତରେ ବହୁତଟେ କାମ ହେଲାନ। ଆଉ ମୁଇଁ ସବୁବେଲେ ଚେଷ୍ଟା କରୁଛେଁ ଆପଣମାନଙ୍କୁ ପ୍ରତ୍ୟେକ ଜାଗାର ଭିଡ଼ିଓ ଦେଖାବାର୍ ଲାଗି। ଆଜି ଆସିଛେଁ ମୁଇଁ ଆମର୍, ଦେଖୁନ୍, ସାଇଡ଼େ ଗୁଟେ ଗାଁଟେ ଯେନ୍ ଦୁରିଆ ଦିଶୁଛେ, ସେଟା ହଉଛେ ଗୁଦଗୁଦା, ଆଉ ଇଆଡ଼େ ଚମଟାଙ୍ଗି ଅଛେ। ଆଉ ଇ ଜାଗାରେ ଗୁଟେ ଆମର୍ ବ୍ରିଜଟେ ବନୁଛେ। ଆଉ ଯେନ୍ ଜାଗାରେ ଆମେ ଅଛୁଁ, ଇ ଜାଗାରେ କିଛି କିଲୋମିଟର ତକ୍ ମାନେ ସ୍ଲିପର୍ ନାଇଁ ପଡ଼ବାର୍ କିମ୍ବା ଆମର୍ ଟ୍ରାକ୍ ବି ନାଇଁ ପଡ଼ବାର୍। ତାର୍ ସାଙ୍ଗେ ପଥର ବି ଇ ଜାଗାରେ ମେଟାଲିଂ ବି ନାଇଁ ହେବାର୍। ଇଟା ଗୁଟେ ବଡ଼୍ ଜାଗା, ବଡ଼୍ ଫାଙ୍କାଟେ ଅଛେ, ଯେନ୍ ଜାଗାରେ କି କାମ୍ ବନ୍ଦ ହେଇକରି ଅଛେ। ଆପଣମାନେ ଦେଖିପାରୁଥିବେ। କିନ୍ତୁ ବ୍ରିଜ୍ କାମ ଆଜି ହଉଛେ। ଆଉ ଇ ଜାଗାରୁ ଆମର୍ ଇଟା ସିଧା ଯିବା ସୋନପୁର, ପୁରୁଣାପାଣି ସୋନପୁର ଯିବା। ଆଉ ଇ ସାଇଡ଼ରୁ ଦେଖୁନ୍, ଆମର୍ ଆଗେ ଗୁଟେ ରୋଡ ଓଭରବ୍ରିଜଟେ ଅଛେ, ଯେନ୍ଟା କି ଜମଟାଙ୍ଗିରୁ ଡିଗି ବୋଲି ଗୁଟେ ଗାଁକେ କନେକ୍ଟ କରୁଛେ। ଆଉ ଇନୁ କିଛି କିଲୋମିଟର ଦୂର ପରେ, ମାନେ ରୋଡ ଓଭରବ୍ରିଜ୍ ଯେନ୍ ଦିଶୁଛେ, ତାର୍ 2 କିଲୋମିଟର ପରେ ଆମର୍ ବାଘ ନଦୀ ବ୍ରିଜ୍ ଅଛେ। ଆଉ ବାଘ ନଦୀ ବ୍ରିଜ୍ ପରେ, ବାଘ ନଦୀ ବ୍ରିଜ୍‌ର ପରେ ପରେ ଝାରମୁଣ୍ଡା ଷ୍ଟେସନ୍ ଆସ୍ବା, 6-7 କିଲୋମିଟର ପରେ। ଆଉ ଦେଖିପାରୁଥିବେ ସେ ଆଗରେ ସେଟା NH 57। ଇଟା ଗୁଟେ ଆମେ ବୌଦ୍ଧ ଜିଲ୍ଲାର ଯେତେ ଜାଗାକେ ଗଲୁ, ଇଟା ସବୁଠାରୁ ଗୁଟେ ବଡ଼୍ ଫାଙ୍କା ଅଛେ, ଯେନ୍ଠାନେ କି କାମ୍ ଟିକେ ସ୍ଲୋ ଅଛେ। ଆଉ ମୁଇଁ ଆଗରୁ ବି ଦେଖେଇଥିଲି, ଯେନ୍ ରୋଡ ଓଭରବ୍ରିଜଟା ଦିଶୁଛେ, ସେ ଜାଗାର କାମ୍ ବାକି ଥିଲା, ଆଉ ସେନର୍ କାମ୍ ବି ଚାଲିଛେ ବର୍ତ୍ତମାନ। ଭିଡ଼ିଓ ଶେଷ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଧନ୍ୟବାଦ।